ବର୍ଷା ପାଗରେ ଛଣାପଣା ଖାଏବାର୍ ଲାଗି ସମସ୍ତଙ୍କେ ବହୁତ ଭଲ୍ ଲାଗ୍ସି। ସେଥିଲାଗି ମୁଇଁ ଆଜି ନେଇକରି ଆସିଛେଁ ଚଣା ଦାଏଲ୍‌ର ବରା। ଆପଣ ବହୁତ ପ୍ରକାର ଚନା ଦାଏଲ୍‌ର ବରା ଖାଇଥିବେ ୟା ତ ଆପଣ ଭିଡିଓରେ ଦେଖିଥିବେ। ଆଜି ମୁଇଁ ପୁରାପୁରି ନୂଆ ପ୍ରକାରେ ମୁଇଁ ଆପଣକେ ବତାବି। ଭିଡିଓଟାକେ ଫୁଲ୍ ୱାଚ୍ କରବେ ଆଉ ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଜରୁର ଲାଇକ୍ କରିଦେବେ। ଇନେ ଦେଖିପାରୁଥିବେ, ବରା ଆମର କେତେ କ୍ରିସ୍ପି ହେଇଛେ। ଆପଣ କେବେ ଚନା ଦାଏଲ୍‌ର ବରା ବନେଇଥିବେ ଆଉ ସେଟା କିଛି ଟାଇମ୍ ପରେ ସେଟା ସଫ୍ଟ ହେଇଯାଉଥିବା, ତ ଆଜି ମୁଇଁ ତାର ଗୁଟେ ଉପାୟଟେ ବତାବି। ଆପଣ ଭିଡିଓଟାକେ ଫୁଲ୍ ୱାଚ୍ କରବେ, କେବେ ବି ଆପଣଙ୍କର ଚନା ଦାଏଲ୍‌ର ବରା କେବେ ବି ସଫ୍ଟ ନି ହୁଏ। ବେଶୀ ଟାଇମ୍ ଯାଏ ସେଟା କ୍ରିସ୍ପି ଲାଗ୍ବା। ତ ଇନେ ଆପଣ ଦେଖିପାରୁଥିବେ, ବରା ଆମର କେତେ କ୍ରିସ୍ପି ହେଇଛେ। ଇଟାକେ ଆପଣ କେନ୍ସି ବି ଚଟନି ହଉ ୟା ତ ସସ୍‌ରେ ଆପଣ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ସାଙ୍ଗମାନେ, ଆଜିର ଯଦି ଭିଡିଓ ଆପଣକେ ଭଲ୍ ଲାଗ୍ବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ତାକି ଯେତେବେଲେ ବି ମୁଇଁ ନୂଆ ଭିଡିଓ ଅପଲୋଡ୍ କରବି ତ ଆପଣଙ୍କର ପାଖକେ ନୋଟିଫିକେସନ୍ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କର୍ମା। ଚନା ଦାଏଲ୍‌ର ବରା ବନାବାର ଲାଗି ମୁଇଁ ଇନେ 1 କପ୍ ଚନା ଦାଏଲ୍‌କେ ରାତିରୁ ଭିଜେଇ କରି ରଖି ଦେଇଥିଲି। ଆଉ ଇନେ ଚନା ଦାଏଲ୍ ଭଲ୍ ଭାବେ ବତରି ଯାଇଛେ ଆଉ ସେଟା ଫୁଲି ଯାଇଛେ। ଚନା ଦାଏଲ୍ ଇନେ ଭଲ୍ ଭାବେ ବତରି ଗଲା ପରେ ମୁଇଁ ତାକେ ଦୁଇ ଥର ଧୁଇ ଦେଇଛେ। ଧୁଇ ସାରିଲା ପରେ ମୁଇଁ ଇଟା ଦେଖୁଛେ ଆଉ ଇନେ ଦେଖିପାରୁଥିବେ, ଚନା ଦାଏଲ୍ ବହୁତ ବଢ଼ିଆ ଭାବେ ବତରି ଯାଇଛେ। ଚନା ଦାଏଲ୍‌କେ 3ରୁ 4 ଘଣ୍ଟା ବି ବତରେଇ ଦେବେ, ସେଟା ବହୁତ ବଢ଼ିଆ ଭାବେ ବତରି ଯାଇସି। ତ ଇନେ ମୋର୍ ରେଡି ହେଇଯାଇଛେ, ମୁଇଁ ଭଲ୍ ଭାବେ ଧୁଇ ଦେଇଛେ। ତ ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାର୍‌ଟେ ନେମା ଆଉ ତାକେ ପିସି ଦେମା। ତ ଇନେ ମୁଇଁ ଗୋଟେ ବଡ଼ ବାଲା ଗ୍ରାଇଣ୍ଡର ଜାର୍‌ଟେ ନେଇଛେ, ସେଥିରେ ମୁଇଁ ଚନା ଦାଏଲ୍‌କେ ଦେଇଦେବି। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ଚନା ଦାଏଲ୍‌କେ ଦେଇ ସାରିଲା ପରେ ମୁଇଁ ଏଥିରେ ଦେବି ଚାର୍ କଲି ଲେସୁନ୍। ଲେସୁନ୍ ଦେବାର ଦ୍ୱାରା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଯଦି ଆପଣ ଲେସୁନ୍ ଖାଇବାର୍ ଲାଗି ନି ଚାହୁଁଛନ୍, ତ ଲେସୁନ୍‌କେ ଆପଣ ସ୍କିପ୍ ବି କରିପାରବେ। ତାର୍ ସାଙ୍ଗେ 1 ଇଞ୍ଚର ମୁଇଁ ଅଦା ଦେବି, ଚାରିରୁ ପାଞ୍ଚଟା ମୁଇଁ ଲଙ୍କା ଦେବି। ଯଦି ଛୁଆମାନଙ୍କର ଲାଗି ଯଦି ବନଉଛନ୍, ତ ଆପଣ ଲଙ୍କାକେ ସ୍କିପ୍ ବି କରିପାରବେ, ୟା ତ କମ୍ ବେଶୀ ବି କରିପାରବେ। 2ରୁ 3 ଚାମଚ ମୁଇଁ ପାଣି ଦେଇଦେବି ଆଉ ତାକେ ଭଲ୍ ଭାବେ ଚିକନ କରି କରି ପିସି କରି ଆନି ଆସବି। ଟିକେ ହାଲକା ଖଦଡ଼ା ରହେବା, ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଗୋଟେ ଗୋଟେ ଚନା ଡାଲିଟା ଗୋଟା ଗୋଟା ରହେବା, ସେଥିରେ ବି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ଗୋଟେ ବାଉଲରେ ବାହାର କରିଦେଇଛି ଚନା ଡାଲିକେ। ଆଉ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ପିସିଛେଁ, ବେଶୀ ଖଦଡ଼ା ବି ନି ରଖି। ଏବେ ଇନେ ମୁଇଁ ନଉଛେ ସୁଜି। ସୁଜି ଇନେ ଅଛେ 3 ଚାମଚ। ସୁଜି ଦେବାର ଦ୍ୱାରା ଆପଣଙ୍କର ଯେନ୍ ଚନା ଡାଲି ବରା ବନାବେ, ସେଟା ବେଶୀ ଟାଇମ୍ ଯାଏ କ୍ରିସ୍ପି ରହେବା, ସେଟା ସଫ୍ଟ ନି ପଡ଼େ। ଏବେ ସୁଜିକେ ଆମେ ଦେଇକରି ଭଲ୍ ଭାବେ ତାକେ ମିଶେଇ ଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଭଲ୍ ଭାବେ ତାକେ ଗୋଲେଇ ସାରିଲା ପରେ ଆପଣ କଭର କରିଦେବେ, କାଏଁଯେ କି ଆମର ସୁଜିଟା ଟିକେ ଫୁଲବା, ତ କଭର କରିଦେବେ 10 ମିନିଟ୍ ଲାଗି। ଇନେ କଭର କରିକି ରଖବାର 10 ମିନିଟ୍ ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ, ସୁଜି ବି ଭଲ୍ ଭାବେ ଫୁଲି ବି ଯାଇଛେ। ସେଥିରେ ମୁଇଁ ଏବେ ପିଆଜ ଦେବି। ପିଆଜ ଇନେ ଦୁଇଟା ମିଡିୟମ ସାଇଜର ଅଛେ, ତାକେ ଚପରରେ ପିସିଥିଲି ପୁରା ଛୋଟ ଛୋଟ କରି କରି। ସେଥିରେ 1 ଚାମଚ ମୁଇଁ ଜିରା ଦେବି, ସ୍ୱାଦ ଅନୁସାରେ ନୁନ୍ ଦେବି, ହଳଦୀ ପାଉଡର ଅଧା ଚାମଚ ଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି, ତାର ସାଙ୍ଗେ ଧନିଆ ପାଉଡର ଅଧା ଚାମଚ ନେଇଛେଁ, ଗରମ ମସଲା ଅଧା ଚାମଚ ଆଉ କିଚେନ କିଙ୍ଗ ମସଲା ଦେଇଛେଁ ଅଧା ଚାମଚ ଆଉ ତାର ସାଙ୍ଗେ ଭୃସଙ୍ଗ ପତ୍ର ଦେଇଦେବି। ଆପଣ ଚାହିଁଲେ ଧନିଆ ପତ୍ର ବି ଦେଇପାରବେ। ତ ଏଟା ମୁଇଁ ଛୋଟ ଛୋଟ କାଟି ଦେଇଥିଲି କଇଁଚିରେ, କଇଁଚିରେ କାଟି କରି ଦେଇଥିଲି, ଆପଣ ଚାହିଁଲେ ଗୋଟା ବି ଦେଇପାରବେ। ଇନେ ବରା ଟିକେ ଭଲ୍ ଭାବେ ଫୁଲବା, ତାର ଲାଗି ମୁଇଁ ଇନେ ନଉଛେଁ 2ରୁ 3 ପିଞ୍ଚ ସୋଡା। ସୋଡାକେ ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ନେବି। ଇନେ ସବୁ ମସଲାକେ ମୁଇଁ ଦେଇ ଦେଇଛେଁ। ଇନେ ଆପଣ ଚାହିଁବେ ବୋଲେ ଆଉ ବି କିଛି ମସଲା ଏଥିରେ ଏଡ୍ ବି କରିପାରବେ। ଆଉ ଇନେ ଆପଣ ଚାହିଁବେ ବୋଲେ ଅଦା ଆଉ ଲେସୁନ ଆଉ କଞ୍ଚା ଲଙ୍କାକେ ଛେଚି କରି ବି ଆପଣ ଦେଇପାରବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସ୍‌ରେ ମୁଇଁ ଚଢ଼େଇ ଦେଇଥିଲି ତେଲ୍ ଗରମ ହେବାର୍ ଲାଗି। ଇନେ ତେଲ୍ ଭଲ୍ ଭାବେ ଗରମ ହେଇଯାଇଛେ। ମୁଇଁ ଗ୍ୟାସ୍‌ର ଆଁଚଟାକେ ମିଡିୟମ ଟୁ ହାଇରେ ରଖିଛେଁ। ମିଡିୟମ ଟୁ ହାଇରେ ଆମେ ବରାକେ ଛାନମା। ତ ଇନେ ମୁଇଁ ଆପଣକେ ଦେଖଉଛେ, ଇନେ ଦେଖିପାରୁଥିବେ, ମୁଇଁ ହାତରେ ଟିକେ ନେଇଯାଇଛେ ଆଉ ହାଲକା ଟିକେ ପ୍ରେସ୍ କରି କରି ଦେବେ, ଯେନ୍ତା କି ଆମେ ବରା ବନାସୁଁ। ଇନେ ମୁଇଁ ମିଡିୟମ ସାଇଜର ବନେଇଛେ ଆଉ ଟିକେ ଚେପ୍ଟା ଚେପ୍ଟା କରି କରି ବନେଇଛେ। ଗୋଟେ ଗୋଲ ଗୋଲ ବନାସନ୍, ଯେନ୍ତା କି ଆମେ ପକଡ଼ି ବନାସୁଁ, ସେଇ ସାଇଜର। ଆଉ ଯଦି ଆପଣ ଚାହିଁବେ ବୋଲେ ଇତାନୁ ବଡ଼ ବି କରିପାରବେ, ଯେନ୍ତା ଆମେ ମାର୍କେଟରେ ଖାଏସୁଁ ବରା, ସେଇ ହିସାବରେ ଆପଣ ବି ବନେଇ ପାରବେ। ତ ଇନେ ମିଡିୟମ ସାଇଜର ବନେଇଛେ, କାଏଁଯେ କି ସିଝବାର୍ ଲାଗି କମ୍ ଟାଇମ୍ ଲାଗ୍ସି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଛାନି ଦେଇଛେ, ତାର କଲର ବି ବହୁତ ବଢ଼ିଆ ଆସିଯାଇଛେ। ଆଉ ଇଟା ବାହାରୁ ବହୁତ ବଢ଼ିଆ କ୍ରିସ୍ପି ବି ହେଇଯାଇଛେ, ଟିକେ ଭିତରଟା ସଫ୍ଟ ରହେସି। ଇତାନୁ ଆଉ ଡାର୍କ ନି କରବେ, ତାକେ ବାହାର କରିଦେବେ। ତ ଇନେ ଛାନି ହେଇଯାଇଥିଲା, ତ ମୁଇଁ ଗୋଟେ ଜାଲିରେ ବାହାର କରିଦଉଛେ ସବୁଟାକେ। ଆଉ ଦେଖିପାରୁଥିବେ, କେତେ ସୁନ୍ଦର ଛାନି ହେଇଛେ, ବାହାରୁ କେତେ ବଢ଼ିଆ ଲାଗୁଛେ। ଆଉ ଧ୍ୟାନ ରଖବେ, ଚନାକେ ଆପଣ ପୁରା ପାଲିଶ କରି କରି ଆପଣ ନି ପିସବେ। ଗୋଟେ ଗୋଟେ ଦାନା ଦିଶବା ନା ଚନାରେ, ତ ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ଆଉ ଖାଇଲା ବେଲେ ବି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ସେକେଣ୍ଡ ବ୍ୟାଚ୍ ବି ଦେଇ ଦେଇଥିଲି, ଆଉ ଇତାର କଲର ବି ଦେଖିପାରୁଥିବେ, ଟିକେ ଚେଞ୍ଜ ହେଲାନ। ତ ସେମ୍ ପ୍ରୋସେସରେ ଆପଣ ବାକିଟାକେ ବି ଛାନିଦେବେ। ଛାନଲା ବେଲେ ଗ୍ୟାସର ଆଁଚଟାକେ ଆପଣ ମିଡିୟମ ଟୁ ହାଇରେ ରଖିଥିବେ, ବହୁତ ବଢ଼ିଆ ଭାବେ ଛାନି ହେସି। ଯଦି ଲୋ ଟୁ ମିଡିୟମ ଆଁଚରେ ଆପଣ ଛାନୁଛନ୍ ଚନାର ବରାକେ, ତ ସେଟା ଟିକେ ତେଲ ପିଇସି। ତ ଆପଣ ଲୋ ଟୁ ମିଡିୟମ ଆଁଚରେ ନି ଛାନି କରି ଆପଣ ମିଡିୟମ ଟୁ ହାଇରେ ଛାନବେ, ତ ବହୁତ ବଢ଼ିଆ ଭାବେ ଛାନି ହେବା ଆଉ ବହୁତ ବଢ଼ିଆ ଭାବେ କ୍ରିସ୍ପି ବି ହେସି। ତ ଇନେ ଦେଖିପାରୁଥିବେ, ସେକେଣ୍ଡ ବ୍ୟାଚ୍ ବି ମୋର୍ ଭଲ୍ ଭାବେ ଛାନି ଯାଇଛେ। ତ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ତ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନି କରି ଇନେ ରେଡି କରିଦେଇଛେଁ। ତାର୍ ସାଙ୍ଗେ ମୁଇଁ ଇନେ କଞ୍ଚା ଲଙ୍କା ଟିକେ ଛାନିଥିଲି, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଆପଣ କେନ୍ସି ବି ପକଡ଼ି ବରା ଛାନବେ ନା, ତ ତାର୍ ସାଙ୍ଗେ ଆପଣ କଞ୍ଚା ଲଙ୍କା ଟିକେ ଛାନି କରି ଆପଣ ଖାଇବେ, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ତ ଇନେ ଦେଖିପାରୁଥିବେ, ଆମର୍ ଚନା ଦାଏଲର ବରା କେତେ କ୍ରିସ୍ପି ହେଇଛେ। ବାହାରଟା ବହୁତ ବଢ଼ିଆ କ୍ରିସ୍ପି ହେସି ଆଉ ଭିତରଟା ଟିକେ ହାଲକା ସଫ୍ଟ ରହେସି। ଆପଣ ଯେତେବେଲେ ବି ଚନା ଦାଏଲର ବରା ବନଉଛନ୍, ସେଥିରେ ଟିକେ 2 ଚାମଚ ଆପଣ ସୁଜି ମିଶାବେ ଆଉ ଚନା ଦାଏଲର ବରା ବନାବେ, ଦେଖିବେ ବହୁତ ଟାଇମ୍ ଯାଏ କ୍ରିସ୍ପି ରହେବା ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆଉ ସୁଜି ଦେଇକରି ଆପଣ ଜରୁର ରଖବେ 10 ମିନିଟ୍ ଯାଏ, ସେଟା ଫୁଲବା। ଆପଣ ଚନା ଦାଏଲର ବରାକେ କେନ୍ସି ବି ଚଟନି ହଉ ୟା ତ ସସ୍ ସାଙ୍ଗେ ଖାଇବେ, ୟା ତ ଆପଣ ଚା ସାଙ୍ଗେ ବି ଖାଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ବର୍ଷା ପାଗରେ ତ ଛଣାପଣା ବହୁତ ଟେଷ୍ଟି ଲାଗ୍ସି। ତ ଆଜି ଆପଣ ଟ୍ରାଏ କରବେ ଆଉ ମତେ କମେଣ୍ଟରେ ଜରୁର ସେୟାର କରବେ। ଆଜି ମୋର୍ ରେସିପି ସରି ଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ତ ଆଜି ରହିଲି, ଫେର୍ ଗୁଟେ ମିଲମା ନୂଆ ଭିଡିଓ ସାଙ୍ଗେ। ରହିଲି, ବାଏ ବାଏ।